ଗଣତନ୍ତ୍ରରେ ଜନତାକେ ଜନାର୍ଦ୍ଦନ ବଲସନ୍, ସେହି ଦୃଷ୍ଟିରୁ କାହାରିର ଉପରେ ଆକ୍ରୋଶ ମନୋଭାବ ନାଇଁ ରଖିକରି ଆଜକା ଆପଣମାନଙ୍କର ସାମ୍ନାରେ ଗୁଟେ ପବ୍ଲିକ ଦାବି ରହେବା ଆଜ୍ଞା। ଅନେକ ଆଜ୍ଞା ମାନେ, ବଡ଼ ବଡ଼ଖା ମାନ୍ତା ଲୋକ ମାନେ, ଭାଇ ବନ୍ଧୁ ମାନେ ଫୋନ କରୁଛନ୍, ଭେଟ ପଡୁଛନ୍, କହୁଛନ୍ ଯେ ଯେନ୍ ମାନେ କାଲକା କଂଗ୍ରେସିଆର ଛାପ ପିଟା ଲୋକ ଥିଲେ, ଆଜ ଭାରତୀୟ ଜନତା ପାର୍ଟିରେ ପଦବୀ ପାଇଛନ୍। ଯେନ୍ ମାନେ କାଲ ବିଜୁ ଜନତା ଦଲର ପଦ ପଦବୀରେ ଥିଲେ, ଠିକା କାମ କରୁଥିଲେ, ଆଜ ବିଜେପି ସରକାର ଆଇଲା ପରେ ସେ ତାକୁ ପଦବୀ ଦିଆ ହେଇଛି। ଯେ ଇ ପ୍ରକାର ନୀତି, ଯେନ୍ ମାନେ ପୁରୁଣା କର୍ମୀ ଆନ୍ ତାହାକୁ ଅଣଦେଖା କରାଯାଉଛେ, ଆର୍ ବର୍ତ୍ତମାନ ଯେନ୍ ମାନେ ଜଏନ କରିଛନ୍ ଭାରତୀୟ ଜନତା ପାର୍ଟିରେ, ସେମାନଙ୍କୁ ଠିକା ଦିଆଯାଉଛେ, ପଦବୀ ଦିଆଯାଉଛେ, ଆର୍ ତାକର ହିସାବେ ସବୁ ଚଲୁଛେ। ଇଟା ପବ୍ଲିକ ଦାବି ରହୁଛେ। ଇ ଜାଗାରେ ପଦେ ଆମର, ମୋର୍ ପଦେ କହେବାର ଅଛେ ଆଜ୍ଞା, ଯେ ରାଜନୀତିରେ କିହେ ସବୁଦିନିଆ ଶତ୍ରୁ ନାଇଁ ଥାନ୍ କି କିହେ ସବୁଦିନର ମିତ୍ର ବି ନାଇଁ ଥାନ୍ ଆଜ୍ଞା। ରାଜନୀତି ଗୁଟେ ଏପରି ସାପ୍ ଏ, ଖେଲେଇ ଜାନଲା ତ ଠିକ, ନାଇଁ ତ ସିଧା ନାଡ଼ିରେ ଚାପବା, ସିଧା ନାଡ଼ିରେ ଚାପବା ଆଜ୍ଞା। चलती का नाम गाड़ी ଏ। ଯେନ୍ ମାନେ କି ଯେନ୍ ଆଡ଼େ ପାଏନ୍ ବର୍ଷିଲା, ହେ ଆଡ଼େ ଛତା ଆଡ଼ଲା ଲୋକଟା, ହେ ଛତା ପାର୍ଟି କାହାରି ନୁହେସନ୍ ଆଜ୍ଞା। ଯେନ୍ ମାନେ ଦଲ ବଦଲୁ ଲୋକ୍ ଆନ୍, ହେମାନେ କାହାରି ନୁହେସନ୍। ଯେନ୍ ମାନେ କାଲ ବିଜେଡିରେ ଥିଲେ କି କଂଗ୍ରେସରେ ଥିଲେ, ଆର୍ ସେମାନଙ୍କୁ ପଦବୀ ଦିଆଯାଇଛି। କିନ୍ତୁ ଇଟା ମୁଇଁ ସୂଚେଇ ନେବାର୍ କେ ଚାହୁଁଛେଁ, କାଲକା ଯେନ୍ ମାନେ କଂଗ୍ରେସର ଲୋକ ଥିଲେ, କଂଗ୍ରେସରୁ ଏମଏଲଏ ହେଇଥିଲେ, ଆଜକା ଭାରତୀୟ ଜନତା ପାର୍ଟିରେ ଯୋଗଦାନ ଦେଲା ପରେ ପାରାସୁଟ କ୍ୟାଣ୍ଡିଡେଟ ମାନକୁ ଆଜକା ଏମଏଲଏର ଟିକେଟ ବି ଦିଆଯାଇଛି ଆର୍ ଜିତିଛନ୍ ବି ଆଜ୍ଞା। ଯେନ୍ ମାନେ ଭାରତୀୟ ଜନତା ପାର୍ଟିରେ ଥିଲେ, ସାଙ୍ଗେ ସାଙ୍ଗେ ଇଲେକ୍ସନ 2 ଦିନ ଥିଲା ଆରୁ ବିଜୁ ଜନତା ଦଲ ଜଏନ କଲେ, ସେ ତାକୁ ଏମପି ଟିକେଟ ବି ମିଲିଛେ ଆଜ୍ଞା, ଏମପି ଟିକେଟ ବି ମିଲିଛେ। କିନ୍ତୁ ଇଟା ଗଣତନ୍ତ୍ରର ଲାଗି କେଭେ ଶୁଭଙ୍କର ବାର୍ତ୍ତା ନୁହେସେ। ଆର୍ ଇଟା ରାଜନୀତି ଇଟାକେ ବୋଲା ନାଇଁ ଯାଏ, ଇଟା ସ୍ୱାର୍ଥ, ବ୍ୟକ୍ତିଗତ ସ୍ୱାର୍ଥାନ୍ଧ ନୀତି ବୋଲା ଯିବା ଆଜ୍ଞା। ଯେନ୍ ଦଲ ସମ୍ମାନ ଦେଇଛେ, ଇଜ୍ଜତ ଦେଇଛେ, ମାନ ମର୍ଯ୍ୟାଦା ଦେଇଛେ, ସିଚୁଏଟେଡ କରେଇଛେ, ନିଜର ବ୍ୟକ୍ତିଗତ ସ୍ୱାର୍ଥର ଲାଗି ଜଣେ ଯଦି ଦଲ ବଦଲୁ କାମ କରୁଛେ, ଦଲଟା ଗୁଟେ ମା ଏ, ମାଟି ବି ମା ଏ ଆର୍ ଦଲ ମା ଏ। ଯେନ୍ ମାନେ ରାଜନୀତି କ୍ଷେତ୍ରକେ ଏଇଛନ୍, ପକେଟ ଗରମ କରବାର ଚେଷ୍ଟା ନାଇଁ କରୁନ୍ ଆଜ୍ଞା। ପବ୍ଲିକ ନୁ ଯେତକି କମେଇ କରି ନେବେ, ହେଇଟା ପବ୍ଲିକ ନୁ ଥୁଇ କରି ହିଁ ଯିବେ, ଇଟା ମନେ ରଖିଥନ୍। ଅସତର ଧନ ଫଲେ ବହୁତ, ଗଲା ବେଲେ ଯାଏ ମୂଳ ସହିତ। ଯେନ୍ଟା ମଲା ବେଲକେ ଆମର ବାପ ଅଜା ଉପର ପିଢ଼ି ମାନେ ସମସ୍ତେ ଗଲେନ, କାଣା ନେଇକରି ଯାଉଛନ୍, କେତେ ଘର ଘାଟ ଜମିନ ବାଡ଼ି ଆପଣ ମାନେ ଦେଖୁଥିବେ। ଯେନ୍ ମାନେ ବି ପଦ ପଦବୀରେ ଅଛନ୍, ସିଧାସଳଖ ଭାରତୀୟ ଜନତା ପାର୍ଟିର ପୁରଖା ନେତା ମାନଙ୍କୁ ଭିଡିଓ ଜରିଆରେ ଆମର ଅନୁରୋଧ ରହେବା ଯେ ବର୍ତ୍ତମାନ ଗୁଟେ ଗୋଷ୍ଠୀ କନ୍ଦଲ ଦେଖା ଦେଇଛେ ଭାରତୀୟ ଜନତା ପାର୍ଟି, ସବୁ ପାର୍ଟିରେ ଅଛେ ଆଜ୍ଞା, କିନ୍ତୁ ବର୍ତ୍ତମାନ ଯେହେତୁ ଶାସକ ଦଲରେ ଅଛେ, ବହୁତ ପୁରୁଣା କର୍ମୀ କହୁଛନ୍ ଆମକୁ ଯେ ଆମକୁ ଅଣଦେଖା କରିକରି ଯେନ୍ ମାନେ କାଲ ବିଜେଡିରେ ଥିଲେ, କଂଗ୍ରେସରେ ଥିଲେ, ସେମାନଙ୍କୁ ଆଗକେ ରଖିକରି ଇହାଦେ ଏମଏଲଏ ମାନେ ଚଲୁଛନ୍। ଇ ପ୍ରକାରର ନୀତିଟା କାଲକା ଯେନ୍ ମାନେ ସୁଶାନ୍ତ ସିଂର ପଛେ ଥିଲେ, ଠିକା କରୁଥିଲେ, 24 ବରଷ ତକ ସାଙ୍ଗେ ଥିଲେ, ସେମାନଙ୍କୁ ଆଜକା କେନ୍ ହିସାବେ ପଦବୀ ଦିଆଗଲା? ଇଟା ରାଜନୀତି ମହଲର ନେତା ମାନଙ୍କୁ ମୋର ପ୍ରଶ୍ନ ରହୁଛେ ଆଜ୍ଞା। ଯେନ୍ ମାନେ କାଲ କଂଗ୍ରେସର ଛାପ ପିଟା ଲୋକ ସରକାରୀ ଚାକିରି କରଛନ୍, ସେ ତାକୁ କେନ୍ତା କରି ମଣ୍ଡଳ ସଭାପତିର ଦାୟିତ୍ୱ ଦିଆ ହେଇଛେ? ଇଟା ପବ୍ଲିକ ଜବାବ ମାଗୁଛେ ଏମଏଲଏ ମାନଙ୍କୁ। ପବ୍ଲିକ କ୍ୱେଶ୍ଚନ ରହୁଛେ, ଯେହେତୁ ଗଣତନ୍ତ୍ର ଦେଶ, ଆମର ହକ୍ ଅଛେ ପଚରାବାରଟା ଆଜ୍ଞା, ଆମର ହକ୍ ବନୁଛେ। ଯେନ୍ ମାନେ କି ଭାରତୀୟ ଜନତା ପାର୍ଟିର ନୀତି ନିୟମ ଆଦର୍ଶ କାଣା ନାଇଁ ଜାନି, ତାର ଆଇଡିଓଲୋଜି ନାଇଁ ଜାନି, ଖାଲି ଠିକା କାମ କରମୁ ବୋଲିକରି ଭାରତୀୟ ଜନତା ପାର୍ଟିକେ ଜଏନ କରିଛନ୍ ଆର୍ ଜନ୍ମଦିନ ଲାଗି ବଧେଇ ଦେଉଛନ୍ ଘରକେ ଆଜ୍ଞା। ବିନା ସ୍ୱାର୍ଥରେ କୌଣସି ଲୋକ କାଲକା ହାରିଗଲା ପରେ ବି ତ ଜନ୍ମଦିନ ଲାଗି ଯାଇ ପାରବ କାଁ ମୋର ଭାଇ ମାନେ? ପ୍ରକାଶ ଚନ୍ଦ୍ର ଦେବତାର ଜନ୍ମଦିନକେ କେତେ ଲୋକ ଆସୁଛ? କାଲ ରଫିକ ଦାଦାର ପୁଣ୍ୟତିଥିକେ କେତେ ଲୋକ ଆଇଥିଲେ? ତାର ବାହାରେ ଯେନ୍ ଆମର ଏକ୍ସ ମିନିଷ୍ଟର ମାନେ ଅଛନ୍, ମନ୍ତ୍ରୀ ହେଇଥିଲେ, ତାକର ଘରକେ ଜନ୍ମଦିନ ଲାଗି କେତେ ଲୋକ ଯାଉଛ? ସେଥିର୍ ଲାଗି ମୁଇଁ କହୁଛେଁ ଆଜ୍ଞା, चलती का नाम गाड़ी ଏ। ନିଜର ବ୍ୟକ୍ତିଗତ ସ୍ୱାର୍ଥ, ଠିକା, ପଦ ପଦବୀ ଲାଗି ଏମଏଲଏ, ଏମପି ମାନଙ୍କର ତરે ତରେ ଗୁରେଇ ହଉଛନ୍, ବିଭିନ୍ନ ପ୍ରକାର ନାମୀ ଦାମୀ ଗିଫ୍ଟ ଦଉଛନ୍ ଜନ୍ମଦିନର ଉଦୟ ମାନେ ଯାଇକରି। ଇଟାକେ ସ୍ୱାର୍ଥାନ୍ଧ ପଲିଟିକ୍ସ ବୋଲା ଯାଏସି ଆଜ୍ଞା। ଆମେ ତ ଉଜ୍ଜ୍ୱଳ ଭବିଷ୍ୟତ କାମନା କର୍ମା, ଯେ ଲୋକପ୍ରିୟ ନେତା ସେ ସୁନିଶ୍ଚିତ ପବ୍ଲିକ ସାଙ୍ଗେ ରହେବା। କିନ୍ତୁ ଏ ପାରାସୁଟ କ୍ୟାଣ୍ଡିଡେଟ ଆର୍ ଦଲ ବଦଲୁ ଲୋକ ଯେତକି ଦିନ ତକ ଯେନ୍ ପାର୍ଟିରେ ସଂଖ୍ୟା ବଢ଼ି ଚାଲଲେ, ସେ ପାର୍ଟିର ଭବିଷ୍ୟତ ହେତକି ଅନ୍ଧକାରମୟକେ ଗତି କରବା। ଇଟା ବି ରାଜନୀତି ମହଲର ଲୋକମାନେ ମନେ ରଖିଥାଉନ୍ ଯେ କାଲକା ବିଜୁ ଜନତା ଦଳ ଥିଲା, ଠିକା କରି କରି କମାଲ, ଆଜକା ଭାରତୀୟ ଜନତା ପାର୍ଟି ଜିତିଗଲା କି ତାର ପଛେ ଲଟକି କରି ପଦ ପଦବୀ ଗ୍ରହଣ କରି କରି ଠିକା କାମ କରି କରି ଘରେ ଭରବ। କାଲକେ ଯଦି ଭାରତୀୟ ଜନତା ପାର୍ଟିର ହାର ହେଇଯାଏ, ଇମାନେ ଫେର୍ ଯିଏ ଜିତବା ତାର ପଛ ଧରି ନେବେ, ତ ଇ ଲୋକର କାଁ ଗ୍ୟାରେଣ୍ଟି ଅଛେ ଆଜ୍ଞା? ପଇସା ନେଇକରି ଯିଏ ତଲେ ଉନଲି କରି ଇଜ୍ଜତ ଦେସି, ସେ କେଭେ ମନୁଷ ନେବା ନାଇଁ। ମାନେ ହେଇ ଶ୍ରେଣୀର ଲୋକ, ହେଇ ଶ୍ରେଣୀର ଲୋକ ଆନି ତାକର ଇଜ୍ଜତ ଅଛେ ନା ମାନ ଅଛେ ନା ମର୍ଯ୍ୟାଦା ଅଛେ ନା ମହତ ଅଛେ। ବିନ ମହତ୍ୟା ଲୋକମାନେ ପଦ ପଦବୀର ସ୍ୱାର୍ଥ ଅନ୍ଧରେ ଥେଇକରି ଠିକା କାମ କରବାର ଲାଗି ଥେଇକରି ଏନ୍ତା ଲୋକମାନେ କାଲକେ ପାର୍ଟିର ଲାଗି ବିପଦ ସୃଷ୍ଟି କରବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆର୍ ଇ ଉପରେ ଏମଏଲଏ ମାନେ ଟିକେ ସଜାଗ ରହୁନ୍। ଆମେ ଅନେକ ଥର ସିଧାସଳଖ କ୍ୱେଶ୍ଚନ କରିଛୁ ଏମଏଲଏ ଆଜ୍ଞା ମାନଙ୍କୁ। ସେମାନେ କହୁଛନ୍ ଗଣତନ୍ତ୍ର ପରିବର୍ତ୍ତନ ହେସନ୍ ପବ୍ଲିକ, କିନ୍ତୁ 24 ବରଷ ତକ ଯାହାର ଅନ୍ନରେ ପ୍ରତିପାଲିତ ହେଇକରି ଚଲୁଥିଲେ, ସେ ଲୋକ ଯଦି ଆଜ ଭାରତୀୟ ଜନତା ପାର୍ଟିକେ ଯୋଗଦାନ ଦେଇଛେ, ଖାସ ଠିକା କରବାର ଲାଗି, ଆର୍ ଯେନ୍ ମାନେ ପୁରଖା ଲୋକ ଥିଲେ, 24-25 ବରଷ ତକ ଅନ୍ୟାୟ ଅତ୍ୟାଚାର ସହିଛନ୍, ସେମାନଙ୍କୁ ପଚରା ଠଠା ନାଇଁ ଯିବାରଟା ବି ଗଣତନ୍ତ୍ର ଲାଗି କେବେ ଶୁଭଙ୍କର ନାଇଁ ହେଇପାରେ। ଆର୍ ଇଥିର ଉପରେ ବଡ଼ ବଡ଼ଖା ପୁରଖା ନେତା ମାନେ ଟିକେ ସଚେତନ ରହବେ ବୋଲିକରି ହାତ ଯୋଡ଼ି କରି ମୋର ବିନୀତ ଅନୁରୋଧ ରହୁଛେ। ଇ ଉପରେ ପ୍ରତ୍ୟେକ ଲୋକ ପ୍ରଯତ୍ନବାନ ହବାର। ସବୁ କଥା ଏମଏଲଏ ଏମପି ମାନଙ୍କର ଉପରେ ନ୍ୟସ୍ତ ନାଇଁ ରଖୁ। ସରକାର ଆମେ ଖୁଦ ଆଜ୍ଞା ଏଟା ବିଚାର କରୁନ୍। ଆମର ଗୁଟେ ମୋହର ନେଇ ମାନେ ବିଧାନସଭା କି ପାର୍ଲାମେଣ୍ଟକେ ଯାଇକରି ବସୁଛନ୍। ଆମର ମୋହର ଲାଗି ବୋଲି ବସୁଛନ୍, ତାକର ଘରର ପଇସା ଖର୍ଚ୍ଚର ଲାଗି ନୁହେଁ ସେ। ଯଦି ପଇସା ଖର୍ଚ୍ଚର ପ୍ରସଙ୍ଗ ଉଠିଥିତା, ସୁଶାନ୍ତ ସିଂ ନୁ କାଣା ପଇସା ନାଇଁ ଥାଇ କେଁ? ସେ କାଣା ଖର୍ଚ୍ଚ ନାଇଁ କରି କେଁ? ଲୋକ ପସନ୍ଦ ନାଇଁ କଲେ, ଲୋକଙ୍କର ମନ ଜିତିଛନ୍ ଇମାନେ ବୋଲିକରି, ଲୋକପ୍ରିୟ ଲୋକ ଆନ୍ ବୋଲିକରି ଲୋକ ଭୋଟ ଦେଇଛନ୍। ସେଟା ପ୍ରଲୋଭିତ କରା ହେଇଥାଇ ପାରେ କି ମିଥ୍ୟା ପ୍ରଲୋଭନ ଦେଖା ହେଇଥାଇ ପାରେ, ସେଟା ତ ଧର୍ମ ବିଚାର କରବା ଆଜ୍ଞା। ଆପଣ ମାନେ ବି ସଚେତନ ରହୁନ୍ ଗୁଟେ ସୁନାଗରିକ ହିସାବେ। ଆର୍ ଦଲ ବଦଲୁ କାମ ଟିକେ ନାଇଁ କରୁନ୍, ଆର୍ ଠିକା ରାଜନୀତି ନାଇଁ କରୁନ୍, ଆର୍ ପ୍ରତ୍ୟେକ କଥା ତ ଏମଏଲଏ ମାନଙ୍କର ଉପରେ ନିର୍ଭର ନାଇଁ ରହୁନ୍ ଆଜ୍ଞା। ପ୍ରତ୍ୟେକ କଥା ତ ନାଇଁ ରହୁନ୍। କାଁ କରି ଆମେ ଦେଖିଛୁ କେତେଟା ଉଦାହରଣ। ଏମଏଲଏ ଫୋନ କଲେ ବି ଇହାଦେ ତହସିଲଦାର ନାଇଁ ମାନବାର କଥା, ଥାନା ବାବୁ କଥା ନାଇଁ ମାନବାର, ଇଲେକ୍ଟ୍ରିକ ଡିପାର୍ଟମେଣ୍ଟର, ଟାଟା ପାୱାରର ଏସଡିଓ କଥା ନାଇଁ ମାନବାର। ଆପଣ ମାନେ ଅଫିସକେ ଯାଉନ୍ ଏମଏଲଏ ଆଜ୍ଞା ମାନେ, ଆର୍ ସିଧାସଳଖ ବିହାର ପଲିଟିକ୍ସ କରୁନ୍। ଇତାକୁ ବଦଲି କରବାର କ୍ଷମତା ରଖୁନ୍, ଶାସନ କରବାର କ୍ଷମତା ରଖୁନ୍। ଗରିବ ଦୁଖୀ ଆପଣ ମାନଙ୍କୁ ଭୋଟ ଦେଇଛନ୍। ଆର୍ ଯେନ୍ ମାନେ ପାର୍ଟିର ପ୍ରକୃତ କର୍ମକର୍ତ୍ତା ସେ ତାକୁ ନେଇକରି ଆଗକେ ବଢ଼ବେ ବୋଲିକରି ଭିଡିଓ ବାର୍ତ୍ତା ଜରିଆରେ ମୁଇଁ ଅନୁରୋଧ କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଭାରତ ମାତା କି ଜୟ।